ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। ମୁଇଁ ସୁବର୍ଣ୍ଣା ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଆଦ୍ୟାଶା ସମ୍ବଲପୁରୀ ବ୍ଲଗ୍‌କେ। ଆଉ ଫ୍ରେଣ୍ଡ, ଆଜି ଦେଖମା କୁର୍ତ୍ତି, ଆଉ ଏଇଟା ଦେଖୁନ୍ ନିଜେ ଷ୍ଟିଚିଂ କରାଟା। ଆଉ ଆଜି ଦେଖମା 600ନୁ ଆରମ୍ଭ କରି କରି 600 ପ୍ଲସ୍ ସିପିଂ ଅଛେ। ଦେଖୁନ୍, 600ରୁ ଆରମ୍ଭ କରି କରି ଆଜି ପୁରା 900 ତକ୍ ଆପଣମାନଙ୍କୁ ଦେଖାମି, ଯେନ୍ଟା କି ଦୁକାନେ ଆପଣମାନେ 1300, 1200, 1300 ଦେଇକରି ଆନୁଛନ୍, ସେଟା ମାନେ ଆମେ ଦେଖାମୁ ଆଜି କମ୍ ପ୍ରାଇସ୍‌ରେ। ଦେଖୁନ୍, ଯଦି ଅର୍ଡ଼ର କରବାର ଅଛେ, ସାଙ୍ଗେ ସାଙ୍ଗେ ବୁକ୍ କରୁନ୍। ଦେଖୁନ୍, ଇ କୁର୍ତ୍ତି ମାତ୍ର 600 ଟଙ୍କା ପ୍ଲସ୍ ସିପିଂ ଚାର୍ଜ ପଡ଼ବା। ଆଉ ଅସ୍ତର ବି ଅଛେ, ଦେଖୁନ୍। ଦେଖୁନ୍, ଅସ୍ତର ଥାଇକରି ଆପଣମାନଙ୍କୁ 600 ଟଙ୍କାରେ କୁର୍ତ୍ତି ପାଇଯାଉଛନ୍। ବହୁତ ବଢ଼ିଆ ଅଛେ। ଦେଖୁନ୍, ଇ ସାଇଡ୍ ଯେନ୍ତା ଅଛେ, ଇ ସାଇଡ୍ ବି ସେମ୍ ଅଛେ। ଦେଖୁନ୍, ଆଉ କପଡ଼ା କ୍ୱାଲିଟି ବି ବହୁତ ଭଲ୍ ଅଛେ। ଆଉ ଏଥିର ତିନିଟା କଲର୍, ମାନେ ଚାର୍ ପାଞ୍ଚଟା କଲର୍ ଆସ୍ବା। ମୋର୍ ପାଖେ ତିନିଟା କଲର୍ ଆଭେଲେବୁଲ୍ ଅଛେ, ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, ଏଟା ଗୋଟେ କଲର୍। ଦେଖୁନ୍, କେନ୍ତା ଅଛେ କପଡ଼ା, ବହୁତ ଭଲ୍ ଅଛେ। ଆଉ ଏଟାର ଅସ୍ତର ବି ଅଛେ, ଆଉ ଆଗ୍ ପଛ୍ ଦୁଆଡ଼େ ସମାନ ଡିଜାଇନ୍ ମାନେ କପଡ଼ା ଲାଗିଛେ। ଦେଖୁନ୍, ମାତ୍ର 600 ଟଙ୍କାରେ। ଯେନ୍‌ମାନେ ଅର୍ଡ଼ର କରବାର ଅଛେ, ସାଙ୍ଗେ ସାଙ୍ଗେ ବୁକ୍ କରୁନ୍, ସାଙ୍ଗେ ସାଙ୍ଗେ ମିଲିଯିବା। ତିନ୍ ପିସ୍ ଅଛେ ମୋର୍ ପାଖେ ଆଭେଲେବୁଲ୍, ଆପଣମାନେ ଜଲ୍ଦି ଅର୍ଡ଼ର କଲେ ପାଇଯିବେ। ଆଉ ଦେଖୁନ୍, ଏଟା ଗୋଟେ ପିସ୍। କେନ୍ତା ଲାଗୁଛେ ଯେ ବତାବେ। ବହୁତ ସୁନ୍ଦର ଲାଗୁଛେ। ଆଉ ଯେନ୍‌ମାନେ ଡେଲି ୟୁଜ୍ କରୁଛନ୍, ବାହାରକେ ଗଲେ ବି ପିନ୍ଧିକରି ଗଲେ ଚଲବା। ଦେଖୁନ୍, ସବୁଥିରେ ଅସ୍ତର ଲାଗିଛେ, ଆଉ ଏପଟ ଯେନ୍ତା ଅଛେ ସେପଟ ବି ସମାନ ଅଛେ। ଦେଖୁନ୍, ଏଟା ତିନ୍ ପିସ୍ ମୋର୍ ପାଖେ ଆଭେଲେବୁଲ୍ ଅଛେ। ଏବେ ଦେଖମା 850 ଟଙ୍କା ପ୍ଲସ୍ ସିପିଂ ଚାର୍ଜ ଅଛେ। ଦେଖୁନ୍, ମାଛ ଧଡ଼ି ଉପରେ ଆପଣମାନଙ୍କୁ ମୁଇଁ ସପ୍ତା କାମ ହେଇଛେ, ମାଛ ଧଡ଼ି ଉପରେ ମୁଇଁ ଦେଖଉଛେ। ଦେଖୁନ୍, କପଡ଼ା ବହୁତ ବଢ଼ିଆ ଅଛେ, ଆପଣମାନେ ସାଙ୍ଗେ ସାଙ୍ଗେ ଅର୍ଡ଼ର କରୁନ୍, ବହୁତ ବଢ଼ିଆ ଜିନିଷ ପାଇବେ। ଆଉ ଫ୍ରେଣ୍ଡ, ଏବେ ଦେଖମା 850ରେ। ଦେଖୁନ୍, ଏଟା ପୁରା ବହୁତ ସୁନ୍ଦର ଅଛେ, ସପ୍ତା କାମ ହେଇଛେ ମଝିରେ। ଆଉ ଦେଖୁନ୍, ଏଟା ଆପଣମାନଙ୍କୁ ମାଛ ଧଡ଼ି, ମାଛ ବର୍ଡ଼ର ପଲେଇ ଆସବା, ଡବଲ ବର୍ଡ଼ର ଦେଖୁନ୍ ଲାଗିଛେ। ଆଉ ସପ୍ତା କାମ ହେଇଛେ, କପଡ଼ା କ୍ୱାଲିଟି ବି ବହୁତ ଭଲ୍ ଅଛେ। ଆଉ ଦେଖୁନ୍, ଅସ୍ତର ଲାଗିକି ଆପଣମାନଙ୍କୁ 850 ଟଙ୍କା ପଡ଼ବା ଏଟା, ପ୍ଲସ୍ ସିପିଂ ଚାର୍ଜ ଅଛେ। ଆଉ ଏଟା ଫ୍ରି ସାଇଜ୍ ଅଛେ, ଆପଣମାନେ ଦେଖୁନ୍ ନଉନ୍, ଏଟା ଡବଲ ଏକ୍ସେଲ୍ ସାଇଜ୍ ଅଛେ, ବଡ଼ ସାଇଜ୍ ସମସ୍ତଙ୍କୁ ଲାଗ୍ବା। ଦେଖୁନ୍, ଏଟା ସ୍ମଲ୍ ସାଇଜ୍ ଏଟା ନୁହେଁ ସେ, ଡବଲ ଏକ୍ସେଲ୍‌ର ଚାର୍ ପିସ୍ ଅଛେ। ଦେଖୁନ୍, ଏଟା ସାମନା ପଟ ଏନ୍ତା ହେଇଛେ, ଆଉ ପଛ୍ ସାଇଡ୍ କଲର୍ ଅଛେ। ଦେଖୁନ୍, ବହୁତ ବଢ଼ିଆ ଅଛେ। ଏଥିର ଆପଣମାନଙ୍କୁ ମିଲିଯିବା ଚାରିଟା କଲର୍ ଦେଖଉଛେ। ଦେଖୁନ୍, ଏଟା ବହୁତ ସୁନ୍ଦର ଅଛେ। ଆପଣମାନେ ଯଦି ଅର୍ଡ଼ର କରବାର ଅଛେ, ଏଟା ଚାର୍ ପିସ୍ ଅଛେ, ଜଲ୍ଦି ଅର୍ଡ଼ର କରୁନ୍। ତାହେଲେ ଦେଖମା ସେକେଣ୍ଡ ଡ୍ରେସ୍। ଆଉ ଫ୍ରେଣ୍ଡ, ଏଟା ହଉଛେ ସପ୍ତା କାମ ହେଇଛେ। ଦେଖୁନ୍, ମାଛ ଧଡ଼ି ଥାଇକି ଡବଲ ବର୍ଡ଼ର ଅଛେ ଦେଖୁନ୍, ଆଉ ସପ୍ତା କାମ ମଝିରେ ହେଇଛେ। ଆପଣମାନଙ୍କୁ ଏଟା 850 ଟଙ୍କାରେ ଆସିଯିବା। ଆଉ ଏଟା ଏକ୍ସେଲ୍ ସାଇଜ୍ ଅଛେ ଦେଖୁନ୍, ଆଉ ଏଥିର ଚାର୍ ପିସ୍ ଅଛେ। ଜଲ୍ଦି ଜଲ୍ଦି ଅର୍ଡ଼ର କରୁନ୍, ନାହେଲେ ସରିଯିବା। ଏଥି ଦେଖୁନ୍, ପଛ୍ ସାଇଡ୍ ଏନ୍ତା ଅଛେ, ଆଉ ଅସ୍ତର କପଡ଼ା ବି ଲାଗିଛେ ଦେଖୁନ୍। ତାର ଡିଜାଇନଟା ବହୁତ ସୁନ୍ଦର ଅଛେ। ଆପଣମାନଙ୍କୁ ଯଦି 8 ଦିନ ଭିତରେ ଆପଣଙ୍କର ଘରକେ ପହଞ୍ଚିଯିବା, ସ୍ପିଡ୍ ପୋଷ୍ଟରେ ପଠାସୁଁ। ଆଉ ସାଙ୍ଗେ ସାଙ୍ଗେ ଅର୍ଡ଼ର କରୁନ୍, 5 ଦିନ ଭିତରେ ପହଞ୍ଚିଯିବା। ଆମେ 8 ଦିନ କହେସୁଁ, 5 ଦିନ, 4 ଦିନ ଭିତରେ ପହଞ୍ଚି ଯାଉଛେ ଡ୍ରେସ୍। ଦେଖୁନ୍, ଏଥିର ଆଉ କଲର୍ ମାନେ ବି ଆପଣମାନଙ୍କୁ ମୁଇଁ ଦେଖଉଛେଁ। ଏଟା ଗୋଟେ କଲର୍ ଦେଖୁନ୍। ଆଉ ରିଏଲଟା ଦେଖିବେ ତ ଫ୍ରେଣ୍ଡ, ବହୁତ ସୁନ୍ଦର ଲାଗୁଛେ ଡ୍ରେସଟା। ଦେଖୁନ୍, ଏଟା ବି ସେମ୍ ଡିଜାଇନର, କଲର୍ ଖାଲି ଅଲଗ୍ ଅଲଗ୍ ଅଛେ। ଆପଣମାନଙ୍କୁ କେନ୍ସି ବି କଲର୍ ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗେ ବୁକ୍ କରୁନ୍। ଏଟା ବି ଦେଖୁନ୍ ଅସ୍ତର ଲାଗିଛେ, ଆଉ ପଛ୍ ସାଇଡ୍ ପ୍ଲେନ୍ ଆଏବା, ଆଉ ଆଗ୍ ସାଇଡ୍ ଡିଜାଇନ୍ କାମ ହେଇଛେ। ଦେଖୁନ୍, ହାତ ଦେଖୁନ୍, ଏଟା ଅଧା ହାତ ଆଏବା, ହାଫ୍ ହାତ, ଆଉ ହାତରେ ବି ବର୍ଡର ଲାଗିଛେ ଦେଖୁନ୍। ଏଟା ଦୁଇଟା କଲର୍ ଆପଣମାନଙ୍କୁ ଦେଖାଲି, ଏଟା ଦେଖମା 3 ନମ୍ବର କଲର୍। ଏ ଦେଖୁନ୍, ଏଟା ତ ପୁରା ଜବରଦସ୍ତ ଦିଶୁଛେ। ଦେଖୁନ୍ ଫ୍ରେଣ୍ଡ, ଆପଣମାନେ ଦେଖିଲେ ବହୁତ ଖୁଶ ହେଇଯିବେ। ଡ୍ରେସ୍ ବହୁତ ବଢ଼ିଆ ଅଛେ, ବ୍ଲାକ୍ କଲର୍ ଉପରେ ଅଛେ, ଆଉ ମଝିରେ ଦେଖୁନ୍ ପୁରା ଚକ୍ର ଥାଇକରି ସପ୍ତା କାମ ହେଇଛେ, ବହୁତ ସୁନ୍ଦର ଲାଗୁଛେ। ମାତ୍ର 850 ଟଙ୍କାରେ ଆପଣମାନେ ଇ ଡ୍ରେସ୍ ପାଇଯାଉଛନ୍। ଦେଖୁନ୍, ଯଦି ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗେ ବୁକ୍ କରୁନ୍। ଏଟା ବି ଦେଖୁନ୍ ଅସ୍ତର ଲାଗିଛେ, ଆଉ ପଛ୍ ସାଇଡ୍ ପ୍ଲେନ୍ ଅଛେ, ଆଗ୍ ସାଇଡ୍ ଡିଜାଇନ୍ ହେଇଛେ। ଦେଖୁନ୍, ମାତ୍ର 850 ଟଙ୍କାରେ ଆପଣମାନେ ପାଇଯାଉଛନ୍। ତିନିଟା କଲର୍ ଆପଣମାନଙ୍କୁ ଦେଖାଲି, ଏବେ ଦେଖମା 4 ନମ୍ବର କଲର୍। ଏଟା ବି କଲର୍ ଦେଖୁନ୍, ସବୁ କଲର୍ ଭଲ୍ ଲାଗୁଛେ, ବହୁତ ସୁନ୍ଦର ଦିଶୁଛେ। ଡିଜାଇନ୍ ବି ଆପଣମାନେ ଦେଖୁନ୍, ଡିଜାଇନଟା ବହୁତ ଭଲ୍ ଅଛେ, ମାଛ ଧଡ଼ି ଇହାଦେ ଯାହାକେ ଦେଖିଲେ ଶାଢ଼ୀ ବି ମାଛ ଧଡ଼ିର ପିନ୍ଧୁଛନ୍, ଆଉ ଡ୍ରେସ୍ ବି ଏବେ ମାଛ ଧଡ଼ିର ଆସିଗଲାନ। ଦେଖୁନ୍, ଇ ଡ୍ରେସଟା ବି ଆପଣମାନଙ୍କୁ କେନ୍ତା ଲାଗୁଛେ ମତେ କମେଣ୍ଟ କରିକି ବତାବେ। ଆଉ ଫ୍ରେଣ୍ଡ ଦେଖୁନ୍, ଏଟା ଗୁଟେ କଲର୍, ଏଟା ବି ଦେଖୁନ୍ ଜବରଦସ୍ତ ଲାଗୁଛେ, ବହୁତ ସୁନ୍ଦର ଲାଗୁଛେ ଡିଜାଇନଟା। ଆଉ ମାଛ ଧଡ଼ି ଉପରେ ଏଟା ବି କାମ ହେଇଛେ, କଲର୍ ଖାଲି ଅଲଗ୍ ଅଲଗ୍ ଅଛେ। ଆଉ ଦେଖୁନ୍, ଏନେ ବି ଅସ୍ତର କପଡ଼ା ଦିଆ ହେଇଛେ, ଆଉ ପଛ୍ ସାଇଡ୍ ପ୍ଲେନ୍ ଆସବା। ଦେଖୁନ୍, ପଛ୍ ସାଇଡ୍ ପ୍ଲେନ୍ ଆସବା, ହାତ ମାନେ ହାତ ଲମ୍ବା ହାତ ଅଛେ, ଲମ୍ବା ମାନେ ପୁରା ଫୁଲ୍ ଲମ୍ବା ନୁହେଁ, ସେ ଅଧା ଅଛେ। ଆଉ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଆପଣମାନେ ଯଦି ଅର୍ଡ଼ର କରବାର ଅଛେ, ସାଙ୍ଗେ ସାଙ୍ଗେ ଅର୍ଡ଼ର କରୁନ୍। ଆଉ ମୋର୍ ନମ୍ବର ଦିଆ ହେଇଛେ, ଆପଣମାନେ ମତେ କଲ୍ ବି କରିପାରବେ, ଆଉ ହ୍ୱାଟ୍ସଆପ୍ରେ ବି ଫଟୋ।